ତ ଆଜ୍ଞା ମାନେ ନମସ୍କାର, ମୁନ୍ନା ପିଣ୍ଟୁ ଆଉ ଟେକ୍ନିକ୍ ସମ୍ବଲପୁର ୟୁଟ୍ୟୁବ୍ ଚ୍ୟାନେଲ୍ ଆପଣଙ୍କର ଲାଗି ନୂଆ ଅପଡେଟ୍ ଭିଡ଼ିଓ ସ୍ୱାଗତ। ତ ଆଜ୍ଞା ମାନେ, ଯେନ୍ତା କି ଆପଣମାନେ ଜାଣିଥିବେ, ପାନ୍ କାର୍ଡ କେ ନେଇକରି ବହୁତ ସାରା କନଫ୍ୟୁଜନ ଅଛେ, ଯେନ୍ଥିରେ କି ଆଜି ଆମେ ସେଥିର୍ ଡାଉଟ୍ କେ କ୍ଲିୟର କର୍ମା। ସେଥିର୍ ଲାଗି ଆପଣମାନେ ଭିଡ଼ିଓ କେ ଲାଷ୍ଟ ତକ୍ ଦେଖିଦଉନ୍। ଆପଣମାନଙ୍କର ପାଖେ ବି ଗୋଟେ ପାନ୍ କାର୍ଡ ଅଛେ ବେଲେ ତ କାଣା ଅଛେ ଅପଡେଟ୍ରେ, ଆମେ କାଣା ଜାଣିପାରମା, ସବୁ କିଛି ଅଛେ ଫୁଲ୍ ଭିଡ଼ିଓରେ। ସେଥିର୍ ଲାଗି ଆପଣମାନେ ଭିଡ଼ିଓ ଲାଷ୍ଟ ତକ୍ ଦେଖିଦଉନ୍। ତାର ଆଗରୁ ଏମାନେ ଆପଣମାନେ ଭିଡ଼ିଓକେ ଲାଇକ୍ କରୁନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପାଖେ ଥିବାର ଘଣ୍ଟି ଚିହ୍ନ ଦାବି ଅଲ୍ ବେଲ୍ ସିଲେକ୍ଟ କରୁନ୍। ତ ଆଜ୍ଞା ମାନେ, ଯେନ୍ତା କି ଆପଣମାନେ ଜାଣିଥିବେ, ପାନ୍ କାର୍ଡ କେ ଆମେ ଯଦି ଆମେ ବନାମା, କେନ୍ସି ଠାନେ ଆପ୍ଲାଏ କଲେ ଯେନ୍ତା କି ଆମକେ ମିଲି ଯାଏସି, ଠିକ୍ ଅଛି। ଯେତେବେଲେ କଥା ଉଠୁଛେ, କାହାର ମାନେ ଯଦି ପାନ୍ କାର୍ଡରେ ଫଟୋ ନାଇନ, କାହାର ପାନ୍ କାର୍ଡରେ ଯଦି ସିଗ୍ନେଚର ନାଇନ, ସାଇନ୍ ଗୁଟେ ଅଛି, ସେ ସାଇନ୍ଟା ନାଇନ, ଏଇ ଭଳିଆ କାହାର ଯଦି ମାନେ କିଛି ଯଦି ମାନେ କରେକ୍ସନ୍ କରବାର ଅଛେ ବେଲେ, ତ ଆପଣମାନେ କେନ୍ତା କରି କରେକ୍ସନ୍ କରିପାରବେ? ଯଦି ଆପଣମାନେ ଇ-ଫାଇଲିଂ, ଇନକମ୍ ଟ୍ୟାକ୍ସ ଡିପାର୍ଟମେଣ୍ଟର ଯେନ୍ ଇ-ଫାଇଲିଂର ସାଇଟ୍ ଅଛେ, ସେଟା ଯେନ୍ଟା କି ଇନଷ୍ଟାଣ୍ଟ ଇ-ପାନ୍ କାର୍ଡ ବନି ଯାଏସି। ସେଥିରେ କାଣା ହେସି କି ବନି ତ ଯାଏସି ପାନ୍ କାର୍ଡ, ଲେକିନ୍ ବାପାର୍ ନାଁ ନାଇଁ ଆସେ ସେଥିରେ, ଆଉ ମାନେ ବହୁତ ସାରା ଜିନିଷ୍ ଯେନ୍ଥିରେ ସେଥିରେ ମାନେ ନାଇଁ ଆସିପାରେ, ଠିକ୍ ଅଛେ, ସିଗ୍ନେଚର ନାଇଁ ଆସେ ଆଉ ବାପାର୍ ନାଁ ନାଇଁ ଆସେ। ଯଦି ଆପଣମାନେ ଇ-ଫାଇଲିଂ ସାଇଟ୍ରୁ ଯଦି ଆପଣମାନେ ପାନ୍ କାର୍ଡ ବନେଇଛନ୍ ବେଲେ ଆପଣମାନେ କରେକ୍ସନ୍ର ଲାଗି ଆପଣମାନେ NSDL ରେ ବି କରେକ୍ସନ୍ କରିକରି ଆପ୍ଲାଏ କରିପାରବେ, ୟା ତ ଆପଣମାନେ UTI ରୁ ବି କରେକ୍ସନ୍ କରିପାରବେ, ଠିକ୍ ଅଛେ। ଯଦି ଆପଣମାନେ NSDL ରୁ ପାନ୍ କାର୍ଡ ବନେଇଛନ୍ ଆଉ ଆପଣମାନଙ୍କରଟା ଯଦି ସିଗ୍ନେଚର, ଫଟୋ କିମ୍ବା କିଛି ବି ଯଦି ମିସମ୍ୟାଚ୍ ଦେଖଉଛେ ବେଲେ ଆପଣମାନେ NSDL ର ପାନ୍ କାର୍ଡକେ ଆପଣମାନେ UTI ରେ ବି କରେକ୍ସନ୍ କରିପାରବେ, ଠିକ୍ ଅଛି। ଇତାର ମାନେ ନାଇଁସେ ଯେ ଆପଣମାନେ ପାନ୍ କାର୍ଡ ଯେନ ବି ବନେଇଥିଲେ ସେନ ଏକା ହିଁ କରେକ୍ସନ୍ ହେବା। ଆପଣମାନେ ଜାନିଗଲେ, ଆପଣଙ୍କର ପାନ୍ କାର୍ଡଟା ଯଦି UTI ର ବେଲେ ବି ଆପଣମାନେ NSDL କେ ଯାଇକରି ବି, ସେନର ୱେବସାଇଟ୍ କେ ଯାଇକରି ବି ସେନ ବି ଆପ୍ଲିକେସନ୍ ଦେଇପାରବେ, ୟା ତ ଆପ୍ଲାଏ କରିପାରବେ, ଯେନ୍ଟା କି କରେକ୍ସନ୍ ବି କରିପାରବେ। ଆପଣମାନେ ଯେନ୍ଟା କି ଜାନିଥିବେ, ପାନ୍ କାର୍ଡ ହଉଛେ ଯେନ୍ଟା କି ଗୁଟେ ମାନେ କମ୍ପାନୀର ଯେନ୍ଟା କି ଆଏସି, ଆପଣମାନେ ଜାନିଥିବେ। ଆପଣମାନେ ଯେନ ବି ଆପ୍ଲାଏ କରୁନ୍, ଭଲେଟା ଆପଣମାନେ UTI ର ପାନ୍ କାର୍ଡ ଯଦି ଆପଣଙ୍କର ପାଖେ ଅଛେ ବେଲେ, ଆପଣମାନେ NSDL ର ୱେବସାଇଟ୍ କେ ବି ଯାଇକରି ବି ସେନ ବି କରେକ୍ସନ୍ କରିପାରବେ। ଆପଣଙ୍କର ପାନ୍ କାର୍ଡଟା ଯଦି NSDL ରେ ବି ବନା ହେଇଛେ ବେଲେ ବି ଆପଣମାନେ UTI କେ ଯାଇକରି ବି ଆପ୍ଲାଏ କରିପାରବେ। ଆଉ ଯଦି ଆପଣଙ୍କର ଇ-ଫାଇଲିଂ ସାଇଟ୍ରୁ ଯଦି ବନା ହେଇଛେ ବେଲେ, ଇନକମ୍ ଟ୍ୟାକ୍ସର ସାଇଟ୍ ଯେନ୍ ଅଛେ ଇ-ଫାଇଲିଂ ସାଇଟ୍, ସେନ ତ ଇନଷ୍ଟାଣ୍ଟ ପାନ୍ କାର୍ଡ ବନି ଯାଏସି। ଯଦି ସେନ ବି ଆପଣମାନେ ବନେଇଛନ୍ ବେଲେ ବି ଆପଣମାନେ NSDL ରେ କରେକ୍ସନ୍ କରିପାରବେ। ତ ଆପଣମାନେ ଯେନ ବି ପାନ୍ କାର୍ଡ ବନେଇଛନ୍ ଆଉ ଚାହୁଁଛନ୍ କି ଆପଣମାନେ ଅଲଗା କେନ ବି ଯଦି କରେକ୍ସନ୍ କରବାର୍ ଲାଗି ଚାହୁଁଛନ୍ ବେଲେ ବି କରିପାରବେ, ଠିକ୍ ଅଛେ। ଯେନ୍ଟା କି ଇନକମ୍ ଟ୍ୟାକ୍ସର ଯେନ୍ ମାନେ ତାର୍ ନିୟମ ଅଛେ, ତ ଗୁଟେ ଏକା ହିଁ ଅଛେ, ଖାଲି ଅଲଗା ଅଲଗା କମ୍ପାନୀ ଯେନ୍ଟା କି ବନାସି ଏଥିର ପାନ୍ କାର୍ଡଟା, ଠିକ୍ ଅଛେ। ଆପଣମାନେ ଯେକୌଣସି ଜାଗାନେ ବି ଯଦି ଆପଣମାନେ ବନଉଛନ୍, ଭଲେ ନାଇଁ ଆପଣମାନେ ଇ-ଫାଇଲିଂର ସାଇଟ୍ରୁ ବନେଇଛନ୍ ବେଲେ ବି ଆପଣମାନେ NSDL ରେ କରେକ୍ସନ୍ କରିପାରବେ। ଏଟା ଯେନ ବି ବନେଇଥିଲେ ଆପଣମାନେ ଯେନ ଚାହେଁବେ ସେନ କରେକ୍ସନ୍ କରିପାରବେ। ଆପଣଙ୍କର ଫଟୋ, ସିଗ୍ନେଚର ଯଦି ନାଇଁ ଆସୁଛେ, ଆଉ ଯଦି ଆପଣଙ୍କରଟା କିଛି ଯଦି କରେକ୍ସନ୍ କରବାଟା ରହିଯାଇଛେ ବେଲେ ଆପଣମାନେ UTI website କେ ବି ଯାଇକରି ଯେନ୍ଟା କି କରେକ୍ସନ୍ କରିପାରବେ, ୟା ତ ଆପଣମାନେ NSDL ର ୱେବସାଇଟ୍ କେ ବି ଯାଇକରି କରିପାରବେ, ୟା ତ ଆପଣମାନେ ଯେନ୍ଟା କି ଇ-ଫାଇଲିଂରୁ ଯଦି ପାନ୍ କାର୍ଡଟା ବନେଇ ଦେଇଛନ୍ ବେଲେ ଆପଣମାନେ NSDL ରେ ବି କରେକ୍ସନ୍ କରିପାରବେ ଆଉ UTI ରେ ବି କରେକ୍ସନ୍ କରିପାରବେ। ଆପଣମାନଙ୍କର ମର୍ଜି, ଆପଣମାନେ ଯେନ୍ଥି ଚାହିଁଲେ ସେଥି କରେକ୍ସନ୍ କରିପାରବେ। ତ ଆପଣଙ୍କରଟା କେନ୍ ପାନ୍ କାର୍ଡ ଅଛେ ଆଉ କେନ୍ ସାଇଟ୍ରୁ ଆପଣଙ୍କର ପାନ୍ କାର୍ଡଟା ବନା ହେଇଛେ, ନିହାତି ତଲେ କମେଣ୍ଟ ବକ୍ସରେ କମେଣ୍ଟ କରିକି ଜଣେଇ ଦଉନ୍। ଆଉ ଆର୍ ବି ଯଦି କେନ୍ସି ବି କ୍ୱେଶ୍ଚିନ୍ ଅଛେ, ଏନି ଡାଉଟ୍, ତାହେଲେ ନିହାତି କମେଣ୍ଟ କରିକି ଜଣେଇ ଦଉନ୍। ଆଉ ଏଟା ଥିଲା ଆଜିର ଫୁଲ୍ ଭିଡ଼ିଓ, ଇନୁ ଆମେ ଭିଡ଼ିଓ ଏଣ୍ଡ କର୍ମା। ଧନ୍ୟବାଦ ଆଜ୍ଞା, ନମସ୍କାର, ଜୁହାର।